ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଏକଦମ୍ ମସ୍ତ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ଥିବେ। ତ ଆଜ୍ ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓକେ ମୁଇଁ ସମସ୍ତଙ୍କୁ ୱେଲକମ୍ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡିଓଟା ଭଲ୍ ଲାଗବା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ସାଙ୍ଗେ ଯାହା ଯାହା ଆପଣମାନଙ୍କୁ ଭଲ୍ ଲାଗ୍ସି କମେଣ୍ଟ କରିଦେଇଥିବେ। ତ ଇ ଜିନିଷଟା କିନି ମୁଇଁ ଜଲ୍ଦି ଜଲ୍ଦି କାଏଁଥିଲେ କହୁଛେଁ ଜାଣୁଛନ୍ କିନି? ମତେ କିନି ଜଣେ କମେଣ୍ଟ କରିଥିଲେ, "ଝିଲି, ତମେ ଯେତେ ମାନେ ସ୍ପିଡରେ କଥା କହେସ, ପ୍ଲାଷ୍ଟିକର ଥୁତନା ହେଲେ କିନି ତରଲି ସାରତା ନା, ଚମଡ଼ାଟା ବୋଲିକରି ଠେକେଇଛେ" ବୋଲିକରି। ସତ୍ କଥା ଗୁଟେ କହେଲେ। ଇ କଥାଟା ମତେ ବି ଲାଗ୍ସି ଯେ କିନି ମୁଇଁ ଯେତେ କଥା ହେସି କିନି, ଇ କଥା ଲାଗି ଲୋକ୍ ଭିଡିଓ ଦେଖୁଛନ୍ କି ମ୍ୟୁଜିକ୍ ଦେମି? ତ ଆପଣମାନେ ମତେ କମେଣ୍ଟ କରବେ ଯେ ମୁଇଁ ଇନ ମ୍ୟୁଜିକ୍ ଦେଲେ ଭଲ୍ ଲାଗବା, ଟିକେ ଟିକେ କଥା ହଉଥିମି, ଟିକେ ଟିକେ ମ୍ୟୁଜିକ୍ ଦଉଥିମି, ଆରୁ ନାଇଁ କହେବେ ଫେର୍ ଗୁଟେ ହିଁ ମ୍ୟୁଜିକ୍ ଦଉଛ ବୋଲିକରି, କାରଣ କିନି ୟୁଟ୍ୟୁବରେ ସବୁ ମ୍ୟୁଜିକ୍ରେ କପିରାଇଟ୍ ହିଁ ଦେସି। ତ ସେଥିର୍ଲାଗି ଆପଣମାନେ ମତେ ପହେଲା କମେଣ୍ଟ କରବେ। ତାର୍ ପରେ କିନି ଗୁଟେ ହେଲା କଥା କହେବାଟା। ତ ଆପଣମାନଙ୍କୁ ମୋର୍ କଥା କହେବାର୍ ଭିଡିଓ ଭଲ୍ ଲାଗ୍ସି କି ମୋର୍ ମାନେ କଥା ନାଇଁ କହେବାରଟା ଭଲ୍ ଲାଗ୍ସି, ହେଟା ଗୁଟେ ମତେ କମେଣ୍ଟ କରବେ। ମୁଇଁ ବି ଘାଏ ଘାଏ ଭାବସିଁ ଯେ କିନି ମୁଇଁ ଏତ୍କି ସ୍ପିଡ୍ କଥା କେନ୍ତା ହେଇପାରସି ବୋଲିକରି। ଲେକିନ୍ ଯେତେବେଲେ ମୁଇଁ ଭିଡିଓ ଏଡିଟ୍ କରସି କିନି ମତେ ଫିଲ୍ ହେସି ଯେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ, ହେଥିର୍ ଲାଗି କିନି କଥା କଥାରେ ବେଙ୍ଗଲଥା ହେଇଯାଏସି। ଆସରେ ପିଲେ କଥାଟେ କହେମି, କେଁ କଥା ବେଙ୍ଗଲଥା ହେଇ ବେଙ୍ଗଲଥା ଜାନିଛ। ତ ଇନ କିନି 6 ବାଜିଥିଲା ନା, ଖରା କେନ୍ତା ରଟ୍ କରୁଥିଲା, ଆର୍ ଖରା ମାସ୍ ବାଗି ଖରା, ମାନେ ସକାଲ ପେଲା କି ଖରା କରୁଛେ। ତ 6 ବଜିଆ ଯେନ୍ତା କିନି ଆମେ ଉଠିଛୁଁ, ମାନେ 5:30 ବଜାରୁ ହିଁ ଉଠନୁ। ତ 6 ଯେନ୍ତା ବାଜିଛେ କିନି, 6 ବଜେ ଦେବ୍ କହେଲେ ଯେ କିନି ଆଜ୍ ଟିକେ ଶୁଇ ପଡ଼ନୁ, ନାଟ୍ ଦେଖଲାଟା ବୋଲ ତ। ତ 6 ବାଜଲା ବେଲକେ କିନି ଦେବ୍ କହେଲେ ଯେ ମୁଇଁ ବସ୍ରେ ପଠେଇଦେମି ଆର୍ ଶାଗ୍ ତୁନ୍ ମନକେ, ବାକିଟାକେ ତମେ ଭରି ଦଉଥ ବୋଲିକରି। ତ ସେମାନେ ଯେନ୍ତା ଯାଉ ଯାଉକେ ସେ 6 ବଜିଆ ବସ୍ ଭୁର୍ ଭୁଁ କରି ଭାଗି ଗଲା। ତ ଇଆଡ଼କେ କାଣା କର୍ମା? ତାପରେ ସେମାନେ ବଏଲେ ଯେ ମୁଇଁ ବଜାରକେ ନେଇକେ ଛାଡ଼ି କରି ଆସୁଛେଁ, ଫେର୍ ଥରେ ତମେ ଭରି ଦଉଥ। ତ ମୁଇଁ ତାପରେ ଭରି ଦଉଛେଁ, କାଁ କରବ? ଆସ୍ଲେ ଟଙ୍କା 200 ଚୁରାମି ବି ତ, ହେଥିର୍ ଲାଗି କାମ୍ କରିଦେବାର୍ ଲାଗି ପଡୁଛେ। ଆର୍ କେନ୍ କେନ୍ ନିଜର୍ ମାନେ ଘଏତାର୍ ପକେଟ୍ରୁ ପଇସା ଚୁରାସନ୍, ନିଜର୍ ପକେଟ୍ରୁ କିଏ ପଇସା ଚୁରାସି କେଁ? ଘଏତାର୍ ପକେଟ୍ରୁ ପଇସା ଚୁରାସନ୍। ଆର୍ ସେ ପଇସାରେ କିନି ଆମେ ମହାଜନ୍ ହେସୁଁ। ତ କମେଣ୍ଟ ଆସିଥିଲା ମତେ ଯେ, ଦିଦି, ତମେ ଯେନ୍ ଗୋଲ୍ଡ ଘିନିଛ ସେଟା କେତେ ଟଙ୍କା ପଡ଼ଲା, ଆରୁ ଯେନ୍ ତମେ ଯେନ୍ ବନେଇଛ ହେଟା ତମର୍ କେତେ କେତେ ଅନି ଅଛେ, କାଁ କାଣା କେତେ ବୋଲିକରି, କେତେ ଗ୍ରାମ୍ ବୋଲିକରି ବେଲେ, ଆର୍ ମୁଇଁ ପହେଲାରୁ କହିଦଉଛେଁ, ଆମର୍ ଇନ କିନି 16 ଅନିକେ ଗୁଟେ ଭରି ବୋଲିକରି କହେସନ୍। ସେ ହିସାବରେ ମୁଇଁ କହେମି ଆପଣମାନଙ୍କୁ, ତ ହିସାବ ଲଗେଇ ପକାବେ। 10 ଗ୍ରାମକେ ଗୁଟେ ଭରି ହେସି, ଆର୍ 12 ଗ୍ରାମକେ ବି ଗୁଟେ ଭରି ହେସି, 16 ଅନିକେ ବି ଗୁଟେ ଭରି ହେସି। ତ ଭିଡିଓ ଚାଲନ୍ ଫେର୍ କଣ୍ଟିନ୍ୟୁ କର୍ମା। ସେତେବେଲେ ତକ୍ ଗୁଟେ ଥମ୍ବ ଚେକେ ଦିଅନ୍ ଆର୍ ଲାଇକ୍ଟେ କରିଦିଅନ୍। ନାଇଁ ଜାନବାର୍ ବେଲେ କିନି ସବକେ ଦେଖେ ଦୁଖା କରି ବି ଲାଇକ୍ କରିଦିଅନ୍, ହେଲା। ମୁଇଁ ନି ଜାନେ ସେଟା, ଲାଇକ୍ କରିଦେବା ଜରୁରୀ ଅଛି। ତ ଇଆଡ଼କେ କିନି ମୁଇଁ କେନ୍ତିଲେ ଇ ଜିନିଷଟା କହୁଛେଁ, ଦେଖ, ଖରାପ ନାଇଁ ଭାବବ। ମୁଇଁ ଇ ଯେନ୍ ଜାଗାକେ ପହଞ୍ଚିଛେଁ କିନି, ମୁଇଁ ଗୁଟେ ଲୋକ୍ ନାଇଁ ପହଞ୍ଚିବାର୍, ଆପଣମାନଙ୍କର୍ ସପୋର୍ଟରେ ହିଁ ମୁଇଁ ପହଞ୍ଚିଛେଁ। ମୁଇଁ ଇ ଜିନିଷଟା କେବେ ବି ମନା ନାଇଁ କରେ। ମୁଇଁ ସକାଲ ପାଇଲେ ମୁଇଁ କାହାକେ ଜୁହାର କରେ ନାଇଁ କରେ, ମୋର୍ ଘଏତାକେ ବି ଜୁହାର ନାଇଁ କରେ, ଭଗବାନକେ ବି ନାଇଁ କରୁଥିମି, ଲେକିନ୍ ପହେଲା ଆପଣମାନକେ ଜୁହାର, ଜୟ ମା ସମଲେଇ, ଇ ଜିନିଷଟା ପହେଲା କହେସି। କାରଣ ମୁଇଁ ଯେତେବେଲେ ଭିଡିଓ ଷ୍ଟାର୍ଟ କରସି, ମୁଇଁ ଭଗବାନର ନାଁ ସାଙ୍ଗେ ସାଙ୍ଗେ କିନି ମୁଇଁ ଆପଣମାନଙ୍କୁ ବି ହେଇ ଦର୍ଜାଟା ଦେଇଛେଁ। କେନ୍ଥିର୍ ଲାଗି କି ସେ ଭଗବାନ ମୋର୍ ହାତ୍ ଧରିକରି ମତେ ନାଇଁ କରିଦି, ଲେକିନ୍ ମତେ ଏତ୍କି ନଲେଜ୍ ଦେଲା ଯେ କିନି ମୁଇଁ ଇ ଜିନିଷଟା କରିପାରତି, ଇ ଜିନିଷ୍ର ସୁଝ ବୁଝ ସମଝ ଦେଲା। ଲେକିନ୍ ଆପଣମାନେ ଇ ଜିନିଷ୍କେ ଆଗକେ ବଢ଼ାବାର୍ ଲାଗି ମତେ ସପୋର୍ଟ କରିଥିଲେ, ସେଥିର୍ଲାଗି ଦିଲ୍ ସେ ଧନ୍ୟବାଦ। ତ ଇନ ମୁଇଁ ଦୁଆର୍କେ ବନ୍ଧେଇ ଦେଇଥିଲି, ଆର୍ ଗଧା ଗୁଡ଼ା ପହେଲା କରସି, ତାର୍ ପରେ ଯେ ସୁନା ରୂପାର୍ କଥା କହେମି। ନାଇଁ ଗାଧି କରି ଭଲ୍ ହେଲେ ଲାଗ୍ସି ବୋଲଛ କିନି କହ, ନାଇଁ ଲାଗେ ନା? ତ ହେଥିର୍ ଲାଗି ପହେଲା ଗଧା ଗୁଡ଼ା କରି ପକାସି। ଆର୍ ଦୁଆର୍କେ ଇନ ବନ୍ଧେଇ ବୁନ୍ଧା ଦେଲି, ଅଂଶିକା ବି ତରା ତରା ହଉଥିଲା ଦୁଆର୍ ବନ୍ଧାବାର୍ ଲାଗି। ତ ଇନ ତାପରେ ଯେନ୍ ବ୍ରସ୍ ରଖବାଟା ଗୁଟେ ଆନିଥିଲି 20 ଟଙ୍କା ଦେଇକରି, ଆପଣମାନେ ବତାବେ ତ 20 ଟଙ୍କା ଏଖାନ୍ ନେସି ତ? ମୁଇଁ କେବେ ବି ନାଇଁ ଘିନବାର୍, ହେଥିର୍ ଲାଗି ପଚରୁଛେଁ 20 ଟଙ୍କା ନେସି ତ ବୋଲିକରି। 20 ଟଙ୍କା ବି ମୋର୍ ଲାଗି ଖୁବ୍ ଏ ଜିନିଷ, 10-10 ଟଙ୍କା, 5-5 ଟଙ୍କା ମୁଇଁ ଠୁଲେଇ ଠୁଲେଇ କରି ହେତ୍କି ସୁନା ଘିନି ପକେଇଛେଁ। ହେନ୍ତା କାଏଁ, ହେନ୍ତା ଭାବଲ? ତ ଇନ କଲଗେଟ୍ ବ୍ରସ୍ କିନି ମୁଇଁ ରଖି ରୁଖା ଦେଲି, ତାପରେ ଗାଧା ବୁଡ଼ା କରି ପକାଲି। ଇଆଡ଼କେ ଆୟୁ ପିଲୋ ମୋର୍ ଚାହା ବନେଇଥିଲା ବୋ ଚାହା। ତାପରେ କିନି ସେ ଚାହା ବନେଇଛେ ବେଲକେ ମୁଇଁ ସବୁ ଭାବଲି ଯେ ଏଇଟା ମୁଇଁ ଚାହା ଚୁହି ଭାଗ୍ କରିଦେସି ଆର୍ ଚାହା ପିଇ ପକାସୁଁ ବୋଲିକରି। ଅଂଶିକା କିନି କାଁ ହେଲା ଯେ ଚାହା ନେଇ ପିଏଁ ବୋଲିକରି କହୁଥିଲା, ତ ଆୟୁ ମୁଇଁ ଦୁଇ ଲୋକ୍ ହିଁ ଚାହା ପିଇ ଦଉଛୁଁ। ସେ ଏକ୍ଚୁଆଲି ତାର୍ ଆଇ ଘର୍ ଥି କି ତାର୍ ବଡ଼ମା ହତି ଚାହା ପହେଲାରୁ ହିଁ ପିଇ ଦି ସାରିଛେ। ତ ସେଟା ଥିଲା କଥା। ଆରୁ ଇନ ତାପରେ ପାର୍ଲେଜି ବିସ୍କୁଟ୍ଟା ଆନିଥିଲା ମୋର୍ ପିଲା, ଘିନି ନାଇଁ କହନା, ବିସ୍କୁଟ୍କେ ଦେଖିକି ସର୍ବନାଶ ଶୁଖିଗଲା ପିଲେ। କେନ୍ତା 10 ଟଙ୍କାରେ ପିଲେ? ସେତେବେଲର୍ ଇଟା 3 ଟଙ୍କିଆ ବିସ୍କୁଟ୍ ଏବେ 10 ଟଙ୍କା ନଉଛି। ସେଟା ନଅଟା ଅଛି ଗୁଟେ। 12ଟା ହେଲେ ଥାଏ କମ୍ ସେ କମ୍ 3 ଟଙ୍କିଆଟି। ପାର୍ଲେଜି ବିସ୍କୁଟ୍ରେ ଏନ୍ତା ଜିନିଷ୍ ଯେ କି ନିଜର୍ ରେଟ୍ ନାଇଁ ବଢ଼ାବାର୍, ଜିନିଷ୍ କମ୍ କରି ଦଉଛି। ବହୁତ। ବାହା ହେଇଗଲା। ଆମର୍ ଛୁଆ ମାନକର୍ ଦିନେ ଇ ବିସ୍କୁଟ ପ୍ୟାକେଟ୍ କିନି ଲାଗୁଛେ 50 ଟଙ୍କା ଥି ମିଲବା। ଇ କ୍ଲିପଟା ପୁରନାଟା, ମୁଇଁ ଆଗରୁ କହି ଦଉଛେଁ। ଆର୍ ଇଟା ହଉଛେ ମୋର୍ ଗୋଲ୍ଡର ଜୁଏଲାରୀ। ତ ମୁଇଁ ପହେଲା କାନରଟା ବତେଇ ଦଉଛେଁ। ଇଟା କିନି ଭରେକ୍ ଥିଲା, ଯେଟା କି ଅଂଶିକାକେ 2 ଅନି ମୁଇଁ ବନେଇ ଦେଇଛେଁ। ଆର୍ ଇଟା ଅଛେ 14 ଅନି ଅଧା, ମାନେ, ଗ୍ରାମ ହିସାବରେ ତ ମୁଇଁ ନାଇଁ ଜାନେ, 16 ଅନିକେ ଯଦି 1 ଭରି ହଉଛେ ବେଲେ ଆପଣମାନେ ଅନ୍ଦାଜା ଲଗେଇ ପାରବେ ଯେ କେତେ ଇଟା ଅଛେ ବୋଲିକରି। ତ ଯେନ୍ଟା କି 15 ଅନି ପାଖାପାଖି ଅଛେ ବୋଲ ତ, 14 ଅନି ଅଧା ଅଛେ ଇ କାନରଟା। ଆରୁ ଇଟା କିନି ମୋର୍ ପୁରନା କାନରଟା ଥିଲା, ଯେନ୍ଟା କି ମୁଇଁ ସେଟାକେ ମିକ୍ସ କଲି। ମୋର୍ ଯେତେବେଲେ ୟୁଟ୍ୟୁବ୍ ପେମେଣ୍ଟ ବହୁତ ଭଲ୍ ଆସୁଥିଲା, ବନ୍ଧା କରିଥିନୁ, ତ ସେଟାକେ ମୁଇଁ ମୁକଲାନି, ସେନୁ ଫେର୍ ସୁନା ଟିକେ ଘିନଲି ଆର୍ ମିକ୍ସ କରିକିରି ଇଟା ମୁଇଁ 14 ଅନି ଅଧାର ଗୁଟେ କାନରଟା ବନେଇଛେଁ। ଆର୍ 2 ଅନିକେ ଅଂଶିକାକେ ଭେଦେଇ ଦେଇଛେଁ, ତାର୍ କାନେ ପିନ୍ଧିଛେ ସେ ବୋଲ ତ। ତ ଇଟା କିନି ମୁଇଁ ନିଜେ ହିଁ ଡିଜାଇନ୍ କରିଥିଲି, ଆର୍ ଇଟା ମୋର୍ ୟୁଟ୍ୟୁବ୍ ପେମେଣ୍ଟରୁ ହିଁ ଘିନିଛେଁ ବୋଲିକରି ମୁଇଁ କହେସିଁ। କେନ୍ଥିର୍ ଲାଗି ଯେନ୍ 8 ଅନି ସୁନାକେ ବି ବନ୍ଧା କରିଥିନୁ, ସେଟା ବି ମୋର୍ ୟୁଟ୍ୟୁବ୍ ପେମେଣ୍ଟରୁ ହିଁ ମୁଇଁ ମୁକଲି ଆଇଛେଁ ବେଲକେ କିନି ମୁଇଁ ହେଥିର୍ ଲାଗି କହେସିଁ, ମୁଇଁ ୟୁଟ୍ୟୁବରୁ ହିଁ ଘିନିଛେଁ ବୋଲିକରି। ସେତେବେଲେ ବହୁତ ଭଲ୍ ପଇସା ଆସୁଥିଲା, ତ ମୁଇଁ ସବୁ ଜିନିଷଟା କରି ପାରୁଥିଲି। ତ ଇଟା ଆପଣମାନକୁ କେନ୍ତା ଲାଗୁଛେ ଯେ ବତାବେ। ଆରୁ ଇଟାର ଡିଜାଇନ୍ କିନି ଯଦି ଆପଣମାନକୁ ଦେଖବାର ଅଛେ, ମୁଇଁ ପାଖୁ ଦେଖେଇଦେମି। ଆର୍ ଇ ଡିଜାଇନଟା ମୁଇଁ ନିଜେ କ୍ରିଏଟ୍ କରିଥିନି। ଆର୍ ସେନ ସେ ବନାବାର୍ ଲୋକ୍ ବି ତାର୍ କିଛି କ୍ରିଏଟିଭିଟି ଦେଖେଇଥିଲା ବୋଲ ତ, ଯେନ୍ଟା କି ମୁଇଁ ବନିଛେ ବସ୍ ଗୁଟେ କାନରଟା। ଆରୁ ତାପରେ ହାର ବି ଦେଖାମି, ହାର ବି କେତେ ଅଛି ଯେ ଦେଖଉଛେ ମୁଇଁ, ରହ। ସେଟା ଡିଜାଇନ୍ କିନି ପ୍ରାୟ ଲୋକେ ବହୁତ ପସନ୍ଦ ବି ଆଏସି। ଆର୍ ସେଟା କିନି ଭରେକରେ ବନେଇଥିଲି, ମାନେ, 10 ଗ୍ରାମକେ ବି ଗୁଟେ ଭରି ହେସି, 12 ଗ୍ରାମକେ ବି ଗୁଟେ ଭରି ହେସି। ତ ଇଟା 12 ଗ୍ରାମ ବାଲା ବାଗି ଲାଗ୍ସି। ତ ମୁଇଁ ଗ୍ରାମ ହିସାବରେ କିଛି ବି ନାଇଁ ଜାନେ, ମୁଇଁ ଅନି ହିସାବରେ ଜାନସି କହ। ଇ ଡିଜାଇନଟା ବି ମୁଇଁ ନିଜେ ହିଁ କ୍ରିଏଟ୍ କରିଥିଲି। ଆର୍ ଯେନ୍ ମୋର୍ ପୁରନା ହାର ଥିଲା 2 ଭରିର, ସେଟା ବି ମୁଇଁ ଡିଜାଇନଟା ନିଜେ ହିଁ କ୍ରିଏଟ୍ କରିଥିଲି। ଆର୍ ସେନ ସେ ସୁନାରୀଟା ନିଜର କ୍ରିଏଟିଭିଟି ବି କିଛି ଲଗେଇ କରି ବନେଇ ଦେଇଥିଲା। ତ ଇ ହାରଟା କିନି ବହୁତ ହି ସୁନ୍ଦର ଦିଶସି। ମତେ ପଚରଉଥିଲେ, ମଙ୍ଗଳସୂତ୍ର ତମର ଘାଏ ଦେଖାବନୁ ଦିଦି, ଆମେ ବି ହେନ୍ତା କରି ବନାମୁ ବୋଲି। ତ ଇଟା କିନି କିଛି ନାଇଁ, ବସ୍ ନର୍ମାଲ ଯେନ୍ ନେଇକେଁ ବ୍ୟାକଗ୍ରାଉଣ୍ଡରେ ଯେନ୍ ନେଇକେଁ ହେଟା ବସ୍ ଖାଲି ମଙ୍ଗଳସୂତ୍ର ସୁନାଟା ଅଛି, ବାକି ଷ୍ଟୋନ୍ ଦୁଇଟା ବସିଛେ, ତଲେ ଗୁଟେ ଉପରେ ଗୁଟେ। ଏଟା 2 ଅନିକେ ମୁଇଁ ବନେଇଥିଲି। ବସ୍ ଖାଲି ପଦକ ଆର୍ ଯେନ୍ ଗୁଟିଟା ନାଇଁ ସେ, ହେଟା ଗୁଟିଟା ଘିନୁଆଟା ଏ ବୋଲ ତ, ସୁନାର ବିଲକୁଲ ବି ନାଇଁ ସେ। ତ ଆର୍ ଗୁଟେ କଥା, ମତେ ତମେ ଯେନ୍ ଇଥର ସୁନା ଆନଲ ଯେ କେତେ ଅଛି ଆର୍ କେତେ ଟଙ୍କା ଦେଲ ବୋଲି କରି। ତ ପହଲା କଥା, ସୁନା ରେଟ୍ ସେତେବେଲେ ବହୁତ ଥିଲା, ତ ମତେ 49K, ମାନେ 49K କେତେ, 49,000 ମତେ ପଡ଼ିଥିଲା ପାଖାପାଖି, ଏକ କମ୍ 50,000 ମତେ ପଡ଼ିଥିଲା ସେତେବେଲିଆ। ଆରୁ 5 ଅନି ସୁନା ଆନିଥିନି ବେଲକେ ନି କେଁ। ତ ହେତ୍କି ହିଁ ଅଛେ ମୋର୍ ପାଖେ ଫାଇନାଲି ଇଛନ ବେଲକେ। ଆରୁ ଇଟା କିନି ମୁଇଁ ଦାଏଲ୍ ଟିକେ ବସାମି ବୋଲଥିନି। ପହେଲା ତ ପ୍ରେସର କୁକର୍‌କେ ମାଜିଦେଲି, କଷିଦେଲି, ତାର୍ ପରେ କିନି ଇନ ମୁଇଁ ଦାଏଲ୍‌କେ ବସଉଛେଁ। ଆରୁ ଭାତ୍ ବି ବସାମି, ଦାଏଲ୍ ବି ବସାମି, ଦୁଇଟା ଜିନିଷ୍ ଏକା ସାଙ୍ଗେ। ତଲେ ନା ଚାଟି ହେଇଯାଇଛେ, ଚାଟି ଗୁଣ୍ଡ ଟିକେ ଦେବାର୍ ପଡ଼ବା ଏଜ୍। ତ ବସ୍ ସେଟା ଥିଲା କଥା। ଇଟା ମୁଇଁ ଆନିକରି ଆସିଥିଲି, ଇଟା କାଲି ଏ ଘରନୁ ମୋର୍ ଦିଅର୍ ଗୁଟେ ବିକସନ୍ କିନି ମସଲା ଗୁଣ୍ଡ ମାନେ, ତ ସେ ଘରନୁ ଇଟା ଆନିକରି ଆସିଥିଲି। ଲେସୁନ୍ ତିନ୍ ପାଏକେ 50, ଆପଣମାନଙ୍କର ସାଇଡ୍ କେତେ ହେଇଛେ ବତାବେ। ଆର୍ ହଲ୍ଦି ଗୁଣ୍ଡ ଇଟା ପାଏକେ 50 ବାଗି ଲାଗ୍ସି। ଗୁଣ୍ଡ ହଲ୍ଦି ଆମେ ଘିନସୁଁ ନା ବୋଲେ ତ ରୁଚବ କେନୁ ଆର୍ ରୁଚାବ କେନ, ହେତି ଲାଗି। ଆର୍ ତାପରେ ଲେସୁନ୍ ଆନିଥିନି ଆର୍ କାଣା କାଣା ହେନ୍ତା ଟିକେ ଟିକେ ଆନିଥିନି, ଟଙ୍କା 200ର ସାମାନ୍ ହିଁ ଆନିଥିନି, ଆରୁ ଆଚାର୍ ଉଚିରି ସାଙ୍ଗେ ନି କେଁ। ତ ବସ୍ ସେଇଟା ଭାତ୍ ଆର୍ ଦାଏଲ୍ ଇନ ମୁଇଁ ବସେଇ ଦେଇଥିଲି ନା। ଆଏଜ୍ କିନି ହଲ୍ଦି ଗୁଣ୍ଡ ପୁରା ଟୋଟାଲି ସରି ଯାଇଥିଲା। ମତେ କିନି ବଜାର୍ ହିଁ ଯିବାର୍ ଥିଲା ଇ ମଙ୍ଗଳବାର ଦିନ, ଯେନ୍ ଦିନ ଦିୱାଲୀ ଥିଲା କିନି, ହେ ଦିନ ମତେ ବଜାର୍ ଯିବାର୍ ଥିଲା, ଲେକିନ୍ ମୁଇଁ ବଜାର୍ ଯାଇ ନାଇଁ ପାରିଥିଲି। ନଦୀରେ ପାଏନ୍ ଆସୁଥିଲା, ସଙ୍ଗ ନାଇଁ ମିଲଲା, ହେଥିର୍ ଲାଗି ନାଇଁ ଯାଇ ପାରିଥିନି। ଲେକିନ୍ ମତେ ବଜାର୍ ଯିବାର୍ ଥିଲା, ବହୁତଟେ ସାମାନ୍ ମତେ ବଜାରରୁ ଘିନବାର୍ ଅଛେ, ପିନ୍ଧବାର୍ ଲାଗି ଚପଲ୍ ବି ନାଇଁ ନା। କାଁ କରବ, ସେ ବାହାରକେ ଯିବାର୍ ଚପଲ୍ ମାନେ ପିନ୍ଧଲେ କିନି ଟିକେ ମନ୍ ନାଇଁ ବୁଝେ, ଯେନ୍ତି ଜାଗା ହେତି ହେଲେ ଟିକେ ଭଲ୍ ଲାଗ୍ସି। ଦେଖ, ଆମେ ଯେନ୍ତା କିନି ଏବେ ଡେଲି ୟୁଜ୍ ବାଲା ଡ୍ରେସ୍ ଯେନ୍ ଅଛେ କେଁ, ଡେଲି ୟୁଜ୍ ଡ୍ରେସ୍, ତ ହେଇଟା ବି ଆମେ ଅଲଗ୍ ସେ ଘିନୁଛୁଁ, ତାପରେ ବାହାରକେ ଗଲେ ପିନ୍ଧବାର୍ ଲାଗି ଅଲଗ୍ ସେ ଘିନୁଛୁଁ, ହେନ୍ତା ଡେଲି ୟୁଜ୍ ଚପଲ୍ ଅଲଗ୍ ସେ ଘିନୁଛୁଁ, ଆର୍ ବାହାରକେ ଗଲେ ପିନ୍ଧବାର୍ ଲାଗି ବି ଅଲଗ୍ ସେ ଘିନୁଛୁଁ। ମତେ କିନି କମେଣ୍ଟ କରିଥିଲେ ଯେ ତମେ ବାଲ୍‌ରେ କାଣା ଲଗଉଛ, ତମର୍ ବାଲ୍ ଲମ୍ବା ହେଇଛେ ବୋଲିକରି। ତ ଗଲା ଜାନୁଆରୀ ମାସ୍ ଠାନୁ ମୁଇଁ ଲଗଉଛେଁ, ଜାଣା ବି ଲଗଉଛେଁ, ଲାଷ୍ଟକେ ବତଉଛେଁ ମୁଇଁ, ଆର୍ ସବକେ ହିଁ ବତେଇ ସାରିଛେଁ ମୁଇଁ, 100ଟା ଭିଡ଼ିଓରେ ଦେଖେଇ ବି ସାରିଛେଁ, ଆରୁ ରିଜଲ୍ଟ ଆପଣମାନଙ୍କର ସାମ୍ନାରେ ହିଁ ଅଛି। ଆର୍ ମୁଇଁ ବେଶୀ କିଛି ଆର୍ କାଣା କି କହେମି। ତାପରେ ସ୍କିନ୍‌ରେ ତମେ କାଣା ଲଗାସ ଯେ ଗ୍ଲୋ କରସି ବୋଲିକରି କହେସନ୍। ତ ଗୁରା ହେବାଟା ଗୁଟେ ଅଲଗା ଜାଗା ଥିସି ଆର୍ ଗ୍ଲୋ କରବାଟା ଗୁଟେ ଅଲଗା ଜାଗା ଥିସି। କଲା ଲୋକମାନେ ବି ଗ୍ଲୋ କରସନ୍, ହେଟା ନି କହେବା ଯେ ଖାଲି ଗୁରା ଲୋକ୍ ହିଁ ଗ୍ଲୋ କରସନ୍ ବୋଲିକରି। ତ ମୁଇଁ ଗୁଟେ ଜିନିଷ୍ଟେ ଲଗାସି, ଯେନ୍ଟା କି ମୁଇଁ ଫେସ୍ ପ୍ୟାକ୍ ଆପଣମାନଙ୍କୁ ବତେଇଛେଁ। ଯଦି ଲଗାବାର୍ ଲାଗି ଚାହୁଁଛନ୍ ତ ଲଗେଇ ପାରବେ, ଘରେ ଫ୍ରିରେ ହିଁ ମିଲୁଛେ ଆର୍ ବିନା ପଇସାରେ ହିଁ ବନୁଛେ। ତ ମୁଇଁ କିନି ମୋର୍ ମୁହଁରେ ବହୁତ କେମିକାଲ୍ ଜିନିଷ୍ ମୁଇଁ ନା ଲଗାହେଁ। କେମିକାଲ୍ ଜିନିଷ୍ ଲଗାଲେ କିନି ମତେ ଟିକେ ଡର୍ ଲାଗ୍ସି ଯେ କେମିକାଲ୍ ଭେଲ୍ ରିଆକ୍ସନ୍ କାଣା କରବା। ମୁଇଁ କିନି ଭିଡ଼ିଓ ବନାବାର୍ ଆଗରୁ କ୍ରିମ୍ ପାଉଡର୍ ବି ନା ଲଗଉଥିଲି, ବସ୍ ଖାଲି ହାଲକା ହାଲକା ଟିକେ ଲିପଷ୍ଟିକ୍ ଲଗେଇ ଦଉଥିଲି, ସିନ୍ଦୁର ଟିକେ ଦେଇ ହଉଥିଲି, ବସ୍ ହେତ୍କି। ଭିଡ଼ିଓ ବନାଲା ପରେ ଏବେ କମ୍ ସେ କମ୍ କ୍ରିମ୍ ପାଉଡର୍ ହେଲେ ଲଗଉଛେଁ। ତ ଇଟା ମତେ ଆଲୁ ଚିପ୍ସ ବୋଲୁଥିଲେ ବୋଲେ ତ ଦେଖଲି ଯେ ଚାଉଲ୍ ପାପଡ଼, ହେ ଭଗବାନ କଲି ମୁଇଁ। ତ ମୁଇଁ ଆଲୁ ଚିପ୍ସ ବାଗି ଦିଶୁଥିଲା କିନି, ତ ମୁଇଁ ଆଲୁ ଚିପ୍ସ ବୋଲିକରି ଓ ଉସତ ନାଇଁ କହନା। ତାପରେ ଦେଖଲି ଚାଉଲ୍ ପାପଡ଼ ଏ। ତ ଇଟା କୋଇ ବାତ ନାଇଁ, ଭାଜି ପକାମା। ଦୁରା ବାଗି ଘିନି ଆନିଛେ 20 ଟଙ୍କାର, କେନ ଲକ୍ଷେ ଟଙ୍କାର ଜିନିଷ୍ ଘିନିଛେ ଯେ ନି କେଁ। ତ ଚାର୍ଟା ବର୍ନର୍ ଯେତେବେଲେ କିନି ଆମର୍ ଗ୍ୟାସ୍ ଚୁହ୍ଲା ଅଛେ କିନି, ମତେ ପ୍ରାୟ ଲୋକ୍ କିନି ପଚରାସନ୍ ଯେ ତମେ ଚାର୍ଟା ବର୍ନର୍ ବାଲା ଗ୍ୟାସ୍ ଚୁହ୍ଲା ରଖିଛ ଯେ ବହୁତ ଗ୍ୟାସ୍ ସରୁଥିବା। ତ ତମେ ଯେତେ ୟୁଜ୍ କରବ ସେତେ ହିଁ ସରବା ନା। ଚାର୍ଟା ବର୍ନର୍ ହେଲେ କି ଆଠଟା ବର୍ନର୍ ହେଲେ ଯେତେ ତମେ ୟୁଜ୍ କରବ ହେତ୍କି ଏକା ସରବା। ତ ମୁଇଁ ହେ ଜିନିଷଟା ବି କହେସି, ମତେ କମେଣ୍ଟ ବି ଆଏସି ବଲ ତ। ଦେଖ, ଗୁଟେ ଗୁଟେ କରି ବନାବ ବି ହେତ୍କି ସରବା, ଚାର୍ଟା ଏକା ସାଙ୍ଗେ ବସାବ ବି ହେତ୍କି ସରବା। ଲେକିନ୍ ଗୁଟେ ଜିନିଷଟା କହେମି ଯେ ଚାର୍ଟା ଚୁହ୍ଲା ଯଦି ଏକା ସାଙ୍ଗେ ବସାଲେ କିନି ଗ୍ୟାସ୍ ଟିକେ ଧୀମା ହେଇଯାଏସି, ମାନେ ଯେତେ ଜଲବାର୍ କଥା କିନି ସେନୁ ବହୁତ ଟିକେ ମାନେ କମ୍ ହେଇଯାଏସି, 70% ତକ୍ ଜଲସି, 100% ନାଇଁ ଜଲେ। ତାପରେ କିନି ମୁଇଁ ପାପଡ଼କେ ବହୁତ ବଢ଼ିଆ ସେ ପୁରା ଭାଜି ଦେଇଥିନି। ଆଉ ଇନ କିନି ନୁନ୍ ମିର୍ଚା ଟିକେ ଦେମି ଆରୁ ତାପରେ ଖାଏମି ବସିକରି। ଖାଇବାରେ କମି ନାଇଁ କରେ ହୋ। କାଏଁ ଯେ କାଣା କେ ହେଲେ ବାଛୁଥିବ କହ? ଯେତେ ତମେ ବାଛୁଥ, ତମର୍ ବୟସ୍ ହିସାବରେ ତମର୍ ମୋଟାପା ବଢ଼ବା ଏକା ବଢ଼ବା। ଆର୍ ତମେ ଯେତେ ଚେଷ୍ଟା କଲେ, ଶତ ଚେଷ୍ଟା ମଧ୍ୟେ ବି ତମର୍ ବୟସ୍ ହିସାବରେ ତମର୍ ଓଜନଟା ବଢ଼ତେଲ୍ ଯିବା ଆର୍ ତମର୍ ମୋଟା ହି ଦିସ୍ବ। ଦେଖ, ମୁଇଁ ଆମର୍ ଅଂଶିକା ହେଲା ବେଲେ ଯେତେବେଲେ ଫାଷ୍ଟ କରି ଭିଡ଼ିଓ ଷ୍ଟାର୍ଟ କରିଥିନି କେଁ, ନାଇଁ, ଭିଡ଼ିଓ ଷ୍ଟାର୍ଟ ନାଇଁ କରିଥାଇ ତାର୍, ସେତେବେଲେ 60 କେଜି ଥିଲି। ହେଁ, 60 କେଜି ବେଲକେ ବି ସେତେବେଲେ ହେତେ ମୁଟା ନାଇଁ ଦିଶୁଥିଲି, ଲେକିନ୍ ଆଜ୍ କା ଡେଟ୍ରେ 60 କେଜି ହେମି ବେଲେ ଯେତେ ମୁଟା ଦିଶୁଛି ଯେ କାଣା କେ କହେମି। ତ ନୁନ୍ ମିର୍ଚା ଦେଇଦେନି, ଚାଲ ଫେର୍ ଖାଏମା। କାମ୍ ତ ମୋର୍ ସରଲା, ଏବେ ମୁଇଁ ସିରିଏଲ୍ ଦେଖ୍ମି, ଭାତ୍ ତୁନ୍ ବସେଇ ଦେଇଛେଁ। ତୁମ୍ ସେ ତୁମ୍ ତକ୍ କିଏ କିଏ ଦେଖସ କେଁ? ମତେ ନା ଲଭ୍ ଷ୍ଟୋରି ବହୁତ ଭଲ୍ ଲାଗ୍ସି। ତ ମୁଇଁ ଏବେ ଚିପ୍ସ ଭାଜିଛେଁ, ଏବେ ଖାଇ ଖାଇ କରି ଦେଖ୍ମି ତୁମ୍ ସେ ତୁମ୍ ତକ୍। ଚାଉରଟା, ଆଲୁରଟା ବେଲେ ମତେ ଠକଲି ବୁଆ। ହେ ଦେଖୁଛ, ଗିଲି ସାରନି, ଇଆଡ଼େ ଫେର୍ ଆରମ୍ଭ କଲି ନା, ମାନେ ଶାନ୍ତି ଆର୍ ନାଇଁ ନା, ଇଆଡ଼େ ଶାନ୍ତି ନାଇଁ ନା। ତ ପପକର୍ନ ପ୍ୟାକେଟ୍ ଦୁଇଟା ମୁଇଁ ଆନିଛେଁ, 10-10 ଟଙ୍କା ନେଇଛେ। ତ ମୁଇଁ ଇଟା ଏବେକା ପପକର୍ନ ବନାମି। ଆରୁ ପପକର୍ନରେ କିନି ଯେନ୍ ବଟର୍ ଥିସି ମତେ ଭଲ୍ ନାଇଁ ଲାଗେ, ସିରିୟସଲି, ମାନେ ମତେ ଭଲ୍ ନାଇଁ ଲାଗେ। ଏନ୍ତା ମଞ୍ଜି ଯଦି ଏକ୍ସଟ୍ରା ମିଲୁଥିତା ବେଲେ କିନି ମୁଇଁ ସତେ ଇଟା ଗୁଟେ ଘିନି ପକାତି। ଅନଲାଇନ୍ ସର୍ଚ୍ଚ କରମି ନି, ଅନଲାଇନ୍ ତ ଆଜକାଲ୍ ସବୁଟା ମିଲୁଛେ, ବୁଆ ମାକେ ଛାଡ଼ିଦେଲେ ସବୁଟା ମିଲୁଛେ, ପଇସା ପତର୍ ବି ମିଲୁଛେ ପିଲେ, ନକଲିଟା ହେଟା ବି। ତ ଇନ କିନି ମୁଇଁ ଭାଜି ପକାଲି, ତେଲ୍ ତ କଢ଼େଇରେ ଥିଲା ଅଲରେଡ଼ି। ତ ଭାଜବାଟା ବହୁତ ମୁସ୍କିଲ୍ କାମ୍ ଏ, ମାନେ 1 ଘଣ୍ଟା ଭାଜିଛେଁ ମୁଇଁ ବସିକରି ଇଟାକେ ଭାଜୁଛେଁ, କେତେବେଲେ ଫୁଟବା ରେ, କେତେବେଲେ ଫୁଟବା, ଫୁଟବା କି ନାଇଁ ଫୁଟବା, ଇଟା ଫୁଟବା କି ନାଇଁ ଫୁଟବା, ମାନେ ଇ ଯେନ୍ ଦ୍ୱନ୍ଦ୍ୱଟା ମନ୍ ଭିତରେ ଥିସି ନାଇଁ, ମତେ ଗୋଡ଼ ଦୁଖି ଯାଏସି ଜାନିଛ। ଯେତେ ଲୋକର୍ ମୁଡ୍ ଦୁଖସି, କେନ୍ଥି ଲାଗି କି ମୋର୍ ଦିମାଗଟା ଘୁଟନାଥି ଅଛେ କିନି, ହେଥିର୍ ଲାଗି ମତେ ଗୋଡ଼ ଦୁଖସି। ତାପରେ କିନି ଇଟା ଯେତେବେଲେ ମୁଇଁ ଗୁଟେ ଫୁଟ୍ କରି ଫାଟଲା କିନି, ତାପରେ ମୁଇଁ ଭାବଲି ଯେ ଫୁଟବା ନା, ଫୁଟବା ନା ବୋଲିକରି। ତାପରେ ଖୁରି ଯେତେବେଲେ ଢାକି ଦେଖିନି କିନି, ସେଟା ବି ନାଇଁ ହେଲା। ଆର୍ ଗୁଟେ କଢ଼େଇରେ କିନି ଶାଗ୍ ଅଛେ ବୋଲେ ତ, ହେଥିର୍ ଲାଗି ରାତିର୍ ଶାଗ୍ କଢ଼େଇ ମାଡ଼େ ହିଁ ରଖିଦେଇଛେଁ। ତାପରେ ଫେର୍ ଥାଲି ଗୁଟେ ଢାକଲି, ଆର୍ ସେ ଥାଲି ବି କିନି ମନ୍ ମନ୍ ଛନ୍ ଛନ୍ କେତେବେଲେ ବି ଉଠିଯିବା ବାଗି ଲାଗୁଛେ। ତାରପରେ କିନି ଇନ ମୁଇଁ ଭାଜି ଭୁଜା ଦେଇଥିଲି ନା, ଇନ କିନି ଫେର୍ ଗୁଟେ ଝପେ ଦେଖିଲି, ଭଲ୍ ଲାଗୁଥିଲା ବୋ। ହେନ୍ତା ବି ଟେଷ୍ଟ ଖରାପ୍ ନାଇଁ ଥାଏ, ଲେକିନ୍ ମତେ ଟିକେ ବଟର୍‌ର ଜିନିଷ୍ କିନି ହେନ୍ତା ମୁଇଁ ଘିଅ, ଦହି, ମହି, ତାପରେ ବଟର୍, ଗୁରସ୍ ବି ନାଇଁ କେଁ ବହୁତ କମ୍ ହିଁ ପିଇସି। ମାନେ ଇ ଦହି, ମହି ଆର୍ ବଟର୍, ଘି ଇଟା ତ ମୁଇଁ ଟୋଟାଲି ହିଁ ନାଇଁ ଖାଏଁ। ଗୁରସ୍ ଟିକେ ଖାଏସି, କି ଗୁରସ୍‌ରେ ମଲା ମିଠା ଖାଏସି। ଦେଖ, ମୋର୍ ବାଗି ଯେନ୍ତା କି ନାଇଁ କେଁ, ଆମେ ଭେଜିଟେରିଆନ୍ସ ତ ଅଛୁଁ, ଲେକିନ୍ କେବେ କେବେ ଚିକେନ୍ ଝୋଲ୍ ଖାଇଦେସୁଁ, ହେନ୍ତା ବାଗି ଜିନିଷଟା ଏ ମୋର୍। ତ ସୋର୍ କରୁ କରୁ ଫେର୍ ଚିକେନ୍ ଇଟା କାଲିରଟା ବଚି ଯାଇଥିଲା। ତ ଇଆଡ଼େ କିନି ଦେବ୍ ଆମର ଆସି ସାରିଥିଲେ ନା, ବଜାରରୁ ଆଜ୍ ଜଲ୍ଦି ହିଁ ପଲେଇ ଆସ୍ଲେ। ତ ଚିକେନ୍ ଟିକେ ଗରମ୍ କରି ଦଉଥିଲି, ଆରୁ ଇନ ଫେର୍ ଆନିକରି ଆସିଥିଲେ ଜିଲେବି। ତ ମୁଇଁ କହେଲି ଯେ ଇଟା କିନି ତମେ ଏନ୍ତା କରି ଜିନିଷ୍ ଘିନି ଆନୁଛ ବୋଲିକରି। ତ ଏମାନେ କହେଲେ ଯେ ଘିନି ନାଇଁ ଆନବାର୍, ଗୁଟେକେ ଶାଗ୍ ତୁନ୍ ଦେନି ଯେ ସେ ଲୋକଟା କିନି ଇଟା ଦେଲା ଯେ ମୁଇଁ ହେତି ଏଟାକେ ଆନି ପକେଇଛେଁ ବୋଲି। ତ ଭଲ୍ କଲ ହେନ୍ତା ହେଲେ, ଆର୍ ଯଦି ଘିନି ଆନିଥିଲେ ଗୁଏଲ୍ ଖାଇତି ତବେନି। କାଏଁଥିର୍ ଲାଗି ଏତେ ସାରା ଜିଲେବି ନାଇକେଁ ଆମେ ଖାଇ ହିଁ ନାଇଁ ପାରୁଁ ବାଗି ଲାଗ୍ସି। ଖାଇ ହି ନାଇଁ ପାର, କାଣା ମୁଇଁ ଖାଇ ହି ଦେସି। ଆଜକାଲ୍ କାଣା ବାରବ, ଚିକେନ୍ ମଟନ୍ ଠାନୁ ଯାହା ମିଲବା ମୁଇଁ ସବ୍ ଖାଲି ଗିଲି ବସ୍ମି ନା ବୋଲଛେଁ। ଯେତେ ଯେନ୍ ଦିନ ହାତୀ ବାଗି ହେଇଯିମି, ହେଦିନ ପଛେ ଫକ୍ ଫାଟି ଯିମି। ସେ ଯେନ୍ ନାଇଁ କେଁ ସେ ବେଙ୍ଗର ପେଟ୍ ଯେନ୍ତା ଫାଟି ଯାଏସି ନି କେଁ ହେନ୍ତା। ତ ଇନ କିନି ଝୋଲ୍‌କେ ବାହାର କନି, ତାପରେ ସିଙ୍ଗଡ଼ା ବି ଆନିଥିଲେ। ଏକ୍ଚୁଆଲି ଯେନ୍ ପଚ୍ ଆଡ଼ର୍ ପରେ ଶାଗ୍ ତୁନ୍ ଯେନ୍ ପାତଲଘଣ୍ଟା ହୁଟି ଦିଏକେ ବଚି ଯାଏସି, ସେଟା ଦି ଦେସନ୍ ଯେ ପରେ ସେ ଲୋକଟା ଇଟା ଦେସି ବୋଲିକରି ଏଟା କହୁଥିଲେ। ତ ଇନ ଝୋଲ୍‌କେ ବାହାର କନି, ତାପରେ କିନି ମୁଇଁ ଜିଲେବି ଗୁଟେ ଖାଏସି ତାଲେ, ତାପରେ ସିଙ୍ଗଡ଼ା ଗୁଟେ ଖାଏମି। ଭାତ୍ ଭୁତା ନାଇଁ ପଛେ ଖାଇଲେ ନାଇଁ ଖାଏଁ ବୁଆ ନି କେଁ। ଭାତ୍ ତ ସବୁଦିନ୍ ଖାଉଛୁଁ, ମାଂସ ତ ସବୁଦିନ୍ ଖାଉଛୁଁ। ଆମର୍ ଲାଗି କିନି ଆଘ ଗୁଟେ ମାଂସ ରାନ୍ଧବାର୍ ଦିନ୍ ହେଲେ କିନି କେନ ଲୋକ୍ ଆଇସନ୍ କେଁ, କାଏଁ ତିହାର୍ କେଁ, ଲେକିନ୍ ଏବେ କିନି ଏ ଯେନ୍ ମାଛ୍, ମାଂସ ଇ ସବୁ ଜିନିଷ୍ ନାଇଁ କେଁ, ଲୋକ୍ ଆସବାର୍ ଦିନ୍‌କେ ଆର୍ କେନ୍ ଅପେକ୍ଷା ନାଇଁ କରବାର୍ ନା। ଯାହାର୍ ଯେତେବେଲେ ମନ୍ ଲାଗଲା ଯେନ୍ଟା, ସେ ସେତେବେଲେ ଖାଇଦେଲା। ଆମେ ତ ହେନ୍ତା ହୋ, ଆମେ ତ ଡେଲି ଡେଲି ଚିକେନ୍ ଖାଉଛୁଁ, ପରେ ଲୋକ୍ ଆସବାର୍ ଅପେକ୍ଷାରେ ଅଛେ ତାଲି ବୋଲଛ। ଆଘ ଲେକିନ୍ କିନି ଯଦି ତମ ଘର୍ ଚିକେନ୍ କି ମାଛ୍ ଗୁଟେ ରାନ୍ଧବ ବେଲେ କିନି କାଏଁ ବୋଲେ ତମ ଘର୍‌କେ କୁନୁଆ ଆଇସଛନ୍ ନି କେଁ, ହେନ୍ତା ବଲନ୍ କିନି। ଲେକିନ୍ ଏବେ ହେନ୍ତା ନାଇଁ ନା, ଏବେ ତ ସବୁଦିନ୍, ସବୁଦିନ୍, ସବୁଦିନ୍ ଚାନ୍ଦନୀ ରାଏତ୍ ନା ପରେ ଆରୁ। ତାପରେ କିନି ଇନ ଭାତ୍ ମୁଇଁ କାଢ଼ି ଦେସି, ଏମନ୍‌କେ ପହେଲା ଦି ଦେସି। ତାପରେ ବତଉଛେଁ, ହରବର୍ କାଏଁ ହଉଛ? ତେଲ୍ କାଣା ଲଗାସି ହେଟା ଦେଖବାର୍ ଲାଗି ତ ଜଗିଛ ପରେ। ବତାମି, ବତାମି, ପହେଲା ଖାଇ ସାରସି, ପେଟ୍ ପୂଜା ହେଇଯାଉ। ହେତ୍କି ତ 10ଟା ଭିଡିଓରେ ମୁଇଁ ବତେଇ, 10ଟା କେଁ 100ଟା ଭିଡିଓରେ ହିଁ କହି ସାରିଥିମି ନା। ଆର୍ ଫେର୍ ଇ ଭିଡିଓରେ କହେଲେ କାଣା ହେବା? ଆପଣମାନେ ତ ଯେନ୍ ଭିଡିଓରେ ମୁଇଁ କହେସି ସେ ଭିଡିଓ ଦେଖସନ୍ ହେଲେ କେଁ କହ? ଖାଲି ବସ୍ ମନ୍ କରୁଥିସନ୍। ତ ମତେ କିନି ଝୁପ୍ ଝୁପ୍ ଲାଗୁଛେ ନାଟ୍ ଦେଖଲାଟା ଝୁମରା। ଗୁଟେ ଦିନ୍ ନାଟ୍ ଦେଖବ ଆର୍ 10 ଦିନ୍ ପତେ ତମକେ ଝୁମରା ହିଁ ଲାଗୁଥିବା। ମତେ ବି ହେନ୍ତା ଝୁପ୍ ଝୁପ୍ ଲାଗୁଛେ ଆରୁ। ଆର୍ ତାପରେ କିନି ଇଟା ହେଇଥିଲା ନା 4 ବଜିଆ ଟାଇମ୍, ଆର୍ ମୁଇଁ ତେଲ୍ ଲଗାବାର୍ ଦିନ୍ ଥିଲା ଆଏଜ୍। ତ ମୁଇଁ କାଣା କରସି ଦେଖ, ତେଲ୍ ସନ୍ଧ୍ୟା ଟାଇମ୍‌ରେ ଲଗାସି, ଆଘ ରାତି ଲଗଉଥିଲି। ତ ମତେ କମେଣ୍ଟ କଲେ ଯେ ରାତି ନାଇଁ ଲଗାବ ଦିଦି, ଭଲ୍ ନାଇଁ ସେ ବୋଲିକରି। ତ ମୁଇଁ ସନ୍ଧ୍ୟା ଟାଇମ୍‌ରେ ଲଗାସି, ଆର୍ ତାର୍ପରେ କିନି ଆର ଦିନ ସକାଲେ ମୁଡ୍ ଛଡ଼େଇ ଦେସି। ତ ଇଟା ହଉଛେ ସେ ତେଲ୍, ଆଲ୍ଫ ଗୁଡନେସ୍‌ର ରୋଜମେରୀ ୱାଟର୍, ନାଇଁ ନାଇଁ, ସେରମ୍ ଗା, ୱାଟର୍ ବୋଲସି। ତ ଯେନ୍ଟା କି ମୁଇଁ ଲଗାସି, ଆପଣମାନେ ପର୍ପଲ୍ ଆପ୍‌ରୁ ପରଚେସ୍ କରିପାରବେ। ମୁଇଁ ନାହେଲେ ପ୍ରଡକ୍ଟ ବକ୍ସରେ ମୁଇଁ ଯେନ୍ ବାଦାମ ତେଲ୍ ଲଗାସି ସେ ତେଲ୍ ଆରୁ ଯେନ୍ ରୋଜମେରୀ ସେରମ୍ ନାଇଁ କେଁ, ମୁଇଁ ହେଟାକେ ଆପଣମାନଙ୍କୁ ଦେଇଦେମି। ଆର୍ ଏନ୍ତା କରି ଲଗାବେ। ତ ମୁଇଁ କିନି ଜଣେକେ ମଙ୍ଗେଇଦେଲି, ହେଁ, ତ ତାକର୍ ବି ବାଇଲ୍ ଝଡୁଥିଲା, ତ ପୁରା ଚନଚନା ହେଇଯାଇଥିଲା ନା, ତ ମୁଇଁ ମଙ୍ଗେଇଦେଲି। ତ ସେମାନେ କିନି ହାତେ ଦେଇକରି ଯେନ୍ତା ତେଲ୍ ନାଇଁ ଲଗାସନ୍ କେଁ, ହେନ୍ତା ଲଗଉଛନ୍। ତ ମୁଇଁ କହେଲି ଯେନ୍ତା ବୁନ୍ଧେ ବୁନ୍ଧେ ଲଗାବ, କାରଣ ଆମର୍ ବାଲ୍‌ଟା କିନି ବୁନ୍ଧୁ ଖୁସ୍‌ଲି ଆସୁଛେ। ପହେଲା ତ ବୁନ୍ଧର୍ ବାଲ୍ ଝଡ଼ବାର୍ ବନ୍ଦ ହଉ। ତ ମୁଇଁ ଝୁନୁକେ ବି ବତାଲି, ଝୁନୁର ବି ବନ୍ଦ ହେଇଗଲା। ତାପରେ ମୁଇଁ ହେନ୍ତା ବନେ ଲୋକକେ ବତେଇଦେନି ବଲ ତ, ମୁଇଁ ଯେତେ ଲୋକକେ ଜାନୁଥିଲି ଯେ ବାଲ୍ ଝଡୁଛେ ବୋଲିକି ସବକେ ହିଁ ବତେଇଦେଲି। ତାପରେ ଇନ ମୁଇଁ ତେଲ୍ ଲଗେଇ ସାରଲି। ମୁଇଁ ବୁନ୍ଧେ ବୁନ୍ଧେ ହିଁ ଲଗାସି ପ୍ରାୟ, ଆରୁ ମୁଇଁ ଏନ୍ତା ଟିପି ବାଲ୍‌ରେ ଲଗାସି, ଆରୁ ପୁରା ଛପ୍ ଛପା କରି ସବୁଆଡୁ ନାଇଁ ଲଗାହେଁ। ତ ମୋର୍ ବାଲ୍ ଦେଖ, ଆଘ ଖନ୍ଦ୍‌ରୁ ଟିକେ ଜଷ୍ଟ ତଲକେ ଆସୁଥିଲା, ଏବେ ମାନେ ପେଟ୍ ପତେ ଆସ୍‌ଲା ନା। ହେଟା ଅଲଗା କଥା ଯେ କେରେକ୍ ହେଇକରି ଲମୁଛେ। ତ ଝଡ଼ବାର୍ ଯେତେବେଲେ ଷ୍ଟାର୍ଟ ହେଲା କିନି, ଆମର୍ ବେଙ୍ଗଟି କହୁଥିଲେ ଯେ ବହୁ ଆରୁ ତମେ ସବକେ ନାଇଁ ବତାବ ବୋଲିକରି, ଲେକିନ୍ କାଁ କରବ, ସବକେ ମନ୍ ହିଁ ମୋର୍ ନାଇଁ ମାନେ ପରେ ବତାସି। ଆମେ ଯାଉଛୁଁ ଇଟା ନୁଆଦ ବାଟେ ବୁଲି। ଏକ୍ଚୁଆଲି କିନି ଯେବେ ତେଲ୍ ଲଗେଇଥିବ କିନି, ଏକ ତ ମୁହୁଁ ପୁରା ଚପଚପା ଦିଶସି, ଭଲ୍ ନାଇଁ ଦିଶେ, ପ୍ଲସ୍ କିନି କାଣା ଲଗାବାକେ ବି ଭଲ୍ ନାଇଁ ଲାଗେ। ତ ମୁଇଁ ମୁହୁଁ ଟିକେ ଖାଲି ଧୁଇଛେଁ, ଟିକା, ସିନ୍ଦୁର, ଲିପଷ୍ଟିକ୍, ପାଉଡର୍ କିଛି ବି ନାଇଁ ଲଗାବାର୍, ମାନେ କିଛି ବି ନାଇଁ, ବସ୍ ଖାଲି ଟିକେ ମୁହୁଁକେ ଧୁଇଲି। ତେଲ୍ ଲାଗି ଭଲ୍ ନାଇଁ ଲାଗେ। ତାପରେ ଭାବଲୁ ଚାଲ ନଦୀ ବାଟେ ଟିକେ ଟହଲି କରି ଆସ୍ମା। ଆର୍ ରୋଡ୍ ଆଡ଼େ ଯାଉଥିନୁ, ଏବେ ରୋଡ୍ ଆଡ଼େ ନାଇଁ ଯିବାର୍ ନା, ଗାଡ଼ି ମଟର ଖୁବ୍ ଆନା ଜାନା ହଉଥିସି ବୋଲିକେ ନଦୀ ଆଡ଼େ ଟିକେ ଟିକେ ଯାଏସୁଁ, ବେଙ୍ଗଟି ଆର୍ ମୁଇଁ।